ହ୍ୟାଲୋ ଫ୍ରେଣ୍ଡସ୍, ସବକୁ ମୋର ଜୁହାର। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେମାନେ ବି ମା ସମଲେଇଙ୍କର କୃପାରୁ ବହୁତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ମା ସମଲେଇଙ୍କର କୃପାରୁ ଭଲରେ ଥିବେ। ତ ଆଜି ଆପଣମାନଙ୍କୁ ସେୟାର କରମି ଆମର୍ ନିନି ଫାର୍ଷ୍ଟ ଟାଇମ୍ କାହିଁ ବୁଲି ଯାଇଥିଲା ଯେ, ଆଉ ଜାଗା ଦେଖିକରି ତ ଜାଣି ପାରିଥିବେ ନ। ଆଉ ଯେତେବେଲେ ନିନିକେ 4 ମନ୍ଥ ହଉଥିଲା, ତ ଫାର୍ଷ୍ଟ ଟାଇମ୍ ଆମର୍ ସାଙ୍ଗେ ଏଇଟା ଆସିଥିଲା ତିଖାଲି ଡ୍ୟାମ୍। ବହୁତ ସୁନ୍ଦର ଜାଗାଟେ। ଆଉ କିଏ କିଏ ଜାଗାକେ ଆସିଛନ୍ ଯେ କମେଣ୍ଟରେ ବତାବେ। ଆଉ ଭିଡ଼ିଓ ଭଲ ଲାଗିଲେ ଲାଇକ୍ ସେୟାର ଟିକେ କରିଦେବେ, ଚ୍ୟାନେଲରେ ନୂଆ ଥିବେ ବେଲେ ସବସ୍କ୍ରାଇବ ଟିକେ କରିଦେବେ। ଆମେ ଯେନ୍ ଟାଇମରେ ଯାଇଥିଲୁ ନା, ସେ ଟାଇମରେ ବର୍ଷା ଦିନ ଥିଲା ବେଲେ ଗେଟ୍ଟା ବନ୍ଦ ଥିଲା ବୋଧେ, ତ ଆମେ ଦୂରୁ ଦୂରୁ ଟିକେ ଦେଖିକରି ପଲେଇ ଆସଲୁ। ଆଉ ଭିଡ଼ିଓଟା ବହୁତ ଦିନ ହେଇଗଲାନ ବେଲେ ସୋର୍ ନାଇଁ ପଡ଼ବାର୍। ଗେଟ୍ ପାଖକେ ଆମେ କେନ୍ଥିର ଲାଗି ନେଇ ଯାଇକି ନିନିକେ ଧରିକରି ଯାଇନି ହେଲା ଯେ, ହେନ୍ତା ଲାଗୁଛେ କି ବର୍ଷା ଦିନ ଥିଲା ଯେ ଗେଟ୍ ବନ୍ଦ ଥିଲା ବୋଧେ। ତ ଭିଡ଼ିଓ ପଡ଼ିଥିଲା ବହୁତ ଦିନୁ ବେଲେ ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରିଦେସି ବୋଲି ଭାବଲି। ଆଉ ନିନି ଆମର ତ କିଛି ଜାଣି ନି ପାରୁଥାଇ, ଗୁଟେ ଆମର ମେମୋରି ଯେନ୍ଟା କି ନିନି ଆମର ସାଙ୍ଗେ ଫାର୍ଷ୍ଟ ଟାଇମ୍ ଯାଇଥିଲା ଦୁଇ ଜଣଙ୍କର ସାଙ୍ଗେ। ମୋର୍ ସାଙ୍ଗେ ତ ଗୁଟେ ଦୁଟା ଜାଗା ହେନ୍ତା ଇନକେ ସେନକେ ପଲେଇ ଯାଇଥିଲା, ବାକି ମିଷ୍ଟର ତ ନେଇ ଥାଇ ବେଲେ ଆମର ଦୁଇ ଜଣଙ୍କର ସାଙ୍ଗେ ଫାର୍ଷ୍ଟ ଟାଇମ୍ ତାର୍ ବୁଲି ଯାଇଥିଲା, ଯେନ୍ଟା କି ଆମର ତିଖାଲି ଡ୍ୟାମ୍ଟା। ଆଉ ଆପଣମାନଙ୍କୁ ତିଖାଲି ଡ୍ୟାମ୍ କେନ୍ତା ଲାଗ୍ସି ଯେ କମେଣ୍ଟ ବତାବେ। ମୁଇଁ ତ ଆଗରୁ ଦୁଇ ତିନି ଥର ଯାଇଛେଁ। ଆଉ ଏଇଟା ତ ପିକନିକ୍ର ଲାଗି ବହୁତ ସୁନ୍ଦର। ଆଉ ଏବେ ତ ବୋଟିଂ ବି ଷ୍ଟାର୍ଟ ହେଇଗଲାନ, ବାକି ଆଉ ନିନିକେ ଧରିକରି ଆମେ ବୋଟିଂ ତ କରି ନାଇଁ ପାରୁ। ଆଉ କିଏ କିଏ ବୋଟିଂ କରିଛନ୍ ଯେ ବି କମେଣ୍ଟ ବତାବେ। ବୋଟିଂ କରବାର୍ ମୋର୍ ବହୁତ ହି ଇଚ୍ଛା ଥିଲା, ଇନ ଦେଖିକରି ବହୁତ ହି ମନ୍ ଲାଗୁଥିଲା, ବାକି କାଣା କରବେ। ଆଉ ବହୁତ ଜଣ ମତେ କମେଣ୍ଟ କରୁଛନ୍ କି ଡେଲି ଭ୍ଲଗ୍ କର ଆଉ ଲଙ୍ଗ୍ ଭିଡ଼ିଓ କର ବୋଲିକରି, ବାକି ନା ସେ ଜିନିଷ୍ ମାନେ ଆଉ ସମ୍ଭବ ହି ହେଇ ନି ପାରବାର୍। ଲାଇଫ୍ଟା ଏବେ ମୋର୍ ଏତେ ବିଜି ଚାଲିଛେ ଯେ ଇଟା କରବାର୍ ଲାଗି, ଭିଡ଼ିଓ ବନାବାର୍, ଏଡିଟିଂ କରବାର୍, ଏ ସବୁ କରବାର୍ ଲାଗି ଆର୍ ବିଲକୁଲ ହି ଟାଇମ୍ ନି ମିଲବାର୍। ବହୁତ କଷ୍ଟେ ମଷ୍ଟେ ଗୁଟେ ଦୁଇଟା ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କରୁଛେ। ଯେତେବେଲେ ଫାର୍ଷ୍ଟ ଟାଇମ୍ ଆମେ ଇନକେ ଯାଉଥିଲୁ ନା, ବହୁତ ସୁନ୍ଦର ଲାଗୁଥିଲା, ପାର୍କ ବି ବହୁତ ଭଲ୍ ଲାଗୁଥିଲା। ଏବେ ଟିକେ ଏତେ କେୟାର ନେଇ ନି ପାରବାର୍ ବୋଧେ। ଆଉ ଡ୍ୟାମ୍ଟା ବି ଆମେ ପାଖୁ ନାଇଁ ଦେଖି ଯେ କାଣା, ବାକି ଦୂରୁ ଦେଖଲୁ ଯେ ବି ନା ହେତେ ଭଲ୍ ନାଇଁ ଲାଗଲା। ଫାର୍ଷ୍ଟ ଟାଇମ୍ ଯାଉଥିଲୁ ବେଲେ ଯେତେ ସୁନ୍ଦର ଲାଗୁଥିଲା ଡ୍ୟାମ୍ ଦେଖବାର୍ ଲାଗି କି ପାର୍କରେ ବୁଲବାର୍ ଲାଗି, ଏବେ ଆଉ ହେତେ ଭଲ୍ ନାଇଁ ଲାଗଲା କେନ୍ତା ଯେ। ତ ଚାଲୁନ୍, ଭିଡ଼ିଓକେ ମୁଇଁ ଇନ ଏଣ୍ଡ କରୁଛେଁ। ଆଉ ଆପଣମାନଙ୍କୁ ତିଖାଲି ଡ୍ୟାମ୍ କେନ୍ତା ଲାଗ୍ସି ଯେ କମେଣ୍ଟରେ ବତାବେ। ଭଲ୍ ଲାଗଲା ବେଲେ ଲାଇକ୍ ସେୟାର ଗୁଟେ କରିଦେବେ, ଚ୍ୟାନେଲରେ ନୂଆ ଥିବେ ବେଲେ ସବସ୍କ୍ରାଇବ ଗୁଟେ କରିଦେବେ। ନେକ୍ସଟ ଭିଡ଼ିଓରେ ଆପଣମାନଙ୍କର ସାଙ୍ଗେ ବହୁତ ଜଲ୍ଦି ଦେଖା ହେମି। Bye bye.